ନୂଆ ଧାନ୍‌କେ ନୂଆ ମନ୍, ବନେ ବନେ ଥାଉନ୍ ଆପନ୍, ନୂଆଖାଇର ବଡ଼ଖା ତିହାର୍, ସମକୁ ମୋର୍ ନୂଆଖାଇ ଜୁହାର୍। ଜୁହାର୍, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ମୁଇଁ ଆଉ ଗୁଟେ ନୂଆ ବ୍ଲଗ୍ ଭିଡିଓକେ ଆପଣମାନଙ୍କୁ ସମକୁ ସ୍ୱାଗତ କରୁଛେଁ। ଆଜି ହଉଛେ 20 ସେପ୍ଟେମ୍ବର, ଯେନ୍ଟାକି ପଶ୍ଚିମ ଓଡ଼ିଶାର ସବୁଠାନୁ ବଡ଼୍ ତିହାର୍ ନୂଆଖାଇ ଏ। ଲେକିନ୍ ମୋର୍ ତ ବଦକିସ୍ମତ୍ ଏ କି ମୁଇଁ ଘରକେ ଯାଇ ନାଇଁ ପାରେ। ଲେକିନ୍ କିଛି କଥା ନାଇଁ, ସମ୍ବଲପୁରିଆ ଯେନୁ ଥିଲେ ବି ସମ୍ବଲପୁରିଆ ଏ, ମା ସମଲେଇ ତାର୍ ସାଙ୍ଗେ ସବୁବେଲେ ଅଛନ୍। ଆଉ ସେଥିର୍ଲାଗି ମୋର୍ କଲଚର୍‌କେ ମୁଇଁ ନାଇଁ ଛାଡ଼ି, ଆଉ ମୋର୍ ବାଂଲାଦେଶର ଇ ହଷ୍ଟେଲରେ ବି ମୁଇଁ ମା ସମଲେଶ୍ୱରୀଙ୍କୁ ପୂଜା କର୍ମି। ଆଉ ବୋଧେ ସମଲେଇ ମାଙ୍କୁ 9:30, 10 ବଜେ ଆଡ଼େ ଭୋଗ ଲାଗ୍ବା, ଲେକିନ୍ ମୁଇଁ ତ ସେ ଟାଇମ୍‌ରେ ଲଗେଇ ନାଇଁ ପାରେ, ଆଉ ସେ 12 ବଜେ ବି ମୁଇଁ ପୂଜା କରି ନାଇଁ ପାରେ, କାଏଁଯେ କି ମୋର୍ ଏକ୍ଜାମ୍ ଅଛେ ଆଉ ମତେ 7 ବଜେ କଲେଜ୍ ଯିବାର୍ ଅଛେ। ତ ସେଥିର୍ଲାଗି ମୁଇଁ ଏଛିନୁ ଗାଧେଇ କରି ମା ସମଲେଇଙ୍କର୍ନୁ ଭୋଗ ଲଗାମି, ପୂଜା କର୍ମି। ଆଉ ଘରର୍ ସେ ସୁଆଁଲି, ଆରସା, କାକରା, ତାପରେ ମଡ଼ା, ଖିରି ସବୁକେ ବହୁତ ସୋର୍ ପଡୁଛେ, ନୂଆଖାଇକେ ବହୁତ ସୋର୍ ପଡୁଛେ। ଫାର୍ଷ୍ଟ ଟାଇମ୍ ମୁଇଁ ନୂଆଖାଇରେ ବାହାରେ ଅଛେଁ, ଘରର୍ ଲୋକର୍ ସାଙ୍ଗେ ନାଇଁନ। ତ ଇନୁ ବି ମୁଇଁ ମା ସମଲେଇଙ୍କର୍ ପୂଜା କର୍ମି, ମା ସମଲେଇଙ୍କର୍ ଭୋଗ ଲଗାମି। ଇନୁ ତ ମତେ କିଛି ନାଇଁ ମିଲଲା, ଖାଲି ମିଠା ଆଉ କିଛି ଫଲ୍ ମିଲଲା, ଯେନ୍ଥିକି ମୁଇଁ ମାଙ୍କୁ ଭୋଗ ଲଗାମି ଆଉ ସେଥି ନୂଆ ଖାଏମି। କିଛି ମୋର୍ ପୂଜା ବିଧିରେ ଯଦି ଭୁଲ୍ ରହିଯିବା ବେଲେ ସଭେ ମତେ ମାଫ୍ କରବେ। ଆଉ ମୋର୍ ଏକ୍ଜାମ୍ ଅଛେ, ସେଥିର୍ଲାଗି ମୁଇଁ ଆଜି ସକାଲୁ ମାଙ୍କର୍ ପାଖେ ନୂଆ ଭୋଗ ଲଗେଇ କରି ନୂଆ ଖାଇଯାଉଛେ। ତ ଚାଲୁନ୍, ପୂଜାଟାକେ ଏବେ ଷ୍ଟାର୍ଟ କରିଦେମା। ଆଉ ସାରି କରି ନୂଆ ଖାଇକରି ସବୁ ବଡ଼ମାନଙ୍କର ଆଶୀର୍ବାଦ ନେମା ଆଉ ମା ସମଲେଇଙ୍କର ଆଶୀର୍ବାଦ ନେମା। ତ ଚାଲୁନ୍, ପୂଜାଟାକେ ଷ୍ଟାର୍ଟ କର୍ମା। ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର୍। ଆଉ ମୋର୍ ନୂଆଖାଇ ପୂଜାଟା ସରିଯାଇଛେ। ଆଉ ମୁଇଁ ନୂଆଟା ଖାଇ ଦେଇଛେଁ, ସମକର୍ନୁ ପହେଲା ନୂଆ ଖାଇ ଦେଇଛେଁ। କାଏଁ କର୍ମା କହ, ଏକ୍ଜାମ୍ ଅଛେ, ହେଥିର୍ ଲାଗି ମତେ ସକାଲୁ ପୂଜା କରବାର୍ ଲାଗି ପଡ଼ଲା। ଆଉ ମୁଇଁ ସକାଲୁ ପୂଜା କରି କରି ନୂଆଟା ଖାଇ ଦେଇଛେଁ। ଆଉ ନୂଆଖାଇରେ ମୁଇଁ ମା ସମଲେଇ ଠାନୁ ଗୁଟେ ନ ପ୍ରାର୍ଥନା କର୍ମି କି ସେ ତାର୍ ପନତ୍ କାନିରେ ସମସ୍ତଙ୍କୁ ଘୋଡ଼େଇ କରି ରଖିଥାଉ, ସମସ୍ତଙ୍କର ଦୁଃଖ୍ ନେଇକରି ସମସ୍ତଙ୍କର ସୁଖ୍ ଦେଉ, ସମସ୍ତଙ୍କୁ ଭଲସେ ରଖିଥାଉ। ମା ପାଖେ ଏତେ ମୋର୍ ଗୁହାରି ଏ। ଆଉ ସମସ୍ତଙ୍କୁ ମୋର୍, ସମସ୍ତେ ବଡ଼ମାନଙ୍କୁ ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର୍। ସମସ୍ତେ ମତେ ଆଶୀର୍ବାଦ କରୁନ୍ ଆଉ ସମସ୍ତେ ସକ୍ସେସ୍‌ରେ ଆଗେଇ ଯାଉନ୍, ଏତେ ମୋର୍ ପ୍ରାର୍ଥନା। ଆଉ ଇ ଭିଡ଼ିଓଟା କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ କରିକି ବତାବେ, ଲାଇକ୍ କରବେ, ସେୟାର କରବେ, ଆଉ ଯଦି ଭିଡ଼ିଓ ମାନେ ଭଲ୍ ଲାଗିଛେ ବେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଧନ୍ୟବାଦ, thank you, ଜୟ ମା ସମଲେଇ। ଆଉ ଥରେ ସମସ୍ତଙ୍କୁ ନୂଆଖାଇ ଜୁହାର।